ଏ ଗୀତା। ହଁ। ଆଜି ଆଶା ଦିଦି ଆସିଥିଲେ ଗୋ, ସେ ଘର ଦ୍ୱାର ମିଟିଂ ଲାଗି ଡାକି। ହଁ, ଯିମା, ଦୁଇପହରେ ମିଟିଂ, ସେ ଉଷୋ କଷା ଯେନ୍ ଖୁଆବାର୍ ମିଟିଂ ଇଟା ଡାକବେ। ହଏ। ହଁ, ଦୁଇପହରେ ଯିମା। କେତେବେଲେ ଲୋ? ଦୁଇପହରେ। ହେ, ଅଙ୍ଗନବାଡ଼ି ଆର୍ ଆଶା, ଧନ୍ ଖାଉଛନ୍ ଉଷୋ କଷା, ମତେ ପଡ଼ି ଯାଇଛେ ଦୁର୍ଦଶା। ମୁଇଁ ନାଇଁ ଖାଏଁ ଗୋ ବୁଆ ସେ ଉଷୋ। ଆମର୍ ପରିବାର ସାରା, ମୋର୍ ନାତି ତ ବାନ୍ତି କରି କରି ଅଥା ହେଇଗଲା। ମତେ ଘର ଯାକରେ ଆମେ ରାଏତ ସାରା ଶୁଇନି, ଉଠି ବସି କରି ଯାହା ହେଇଛୁଁ, ଜୁହାର ରେ ବୁଆ ସେ ଉଷୋ କଷାକେ। ମୁଇଁ ତ ନାଇଁ ଏନ୍ତା କରସି ଲୋ ସବୁବେଲେ। Hours later. ନମସ୍କାର। ଆଜି ଗୁଟେ ଆମର୍ ସଭା କରବାର୍ ଅଛେ, ଆଉ ସେଥିର୍ ଲାଗି ଆମର୍ ଗ୍ରାମବାସୀମାନଙ୍କୁ ଆଉ ଆମର୍ ସରପଞ୍ଚ ଆଜ୍ଞା, ଆମର୍ ମୋବିଲାଇଜର୍, ଆମର୍ ୱାର୍ଡ ମେମ୍ବର ସମସ୍ତଙ୍କୁ ଡାକିକରି ଆଜ୍ ଗୁଟେ ଆମର୍ ମିଟିଂଟେ, MDA ବିଷୟରେ ମିଟିଂଟେ କରବାର୍ ଅଛେ। ଆଉ ସେ MDAଟା କାଣା ଆଏ ଯେ ସେମାନେ ଆସ୍ଲେ ବୁଝାବେ। ନମସ୍କାର, ନମସ୍କାର। ନମସ୍କାର, ନମସ୍କାର। ଆଉ ଆମେ ସଭା କାର୍ଯ୍ୟଟାକେ ଆରମ୍ଭ କର୍ମା। ଆଉ ଇ MDA ବିଷୟଥି ଆମର୍ କିଛି ଆମର୍ ମୋବିଲାଇଜର ମ୍ୟାଡମ୍ ବତାବେ। ଗ୍ରାମ ମୋବିଲାଇଜର, ଆମର୍ ଅଗଷ୍ଟ 10ରୁ 19 ତାରିଖ ଭିତରେ ଫାଇଲେରିଆ କାର୍ଯ୍ୟକ୍ରମ ଚାଲବା। ଆଶା ଦିଦି ଆଉ ଅଙ୍ଗନବାଡ଼ି ଦିଦିମାନେ ଘର ଘର ବୁଲିକରି ସମସ୍ତଙ୍କୁ ଔଷଧ ଖୁଆବେ। ଇଟାକେ MDA ବା ସାମୂହିକ ଔଷଧ କାର୍ଯ୍ୟକ୍ରମ ବୋଲି କହେସନ୍। ଗତ ବର୍ଷ ବି ଚାଲିଥିଲା, ଆମର୍ 4 ବର୍ଷ ହେଲାନ କାର୍ଯ୍ୟକ୍ରମ ଚାଲୁଛେ, ଇଟା ହଉଛେ 5 ନମ୍ବର ବର୍ଷ। ହେଲା। କେହି କେହି ଗଜରଗଡ଼ ଦେଖିଛ? ଗଜରଗଡ଼? ହଁ, ଦେଖିଛୁ। ଦେଖିଛ ନା? ହଁ। ଏଇ ଗଜରଗଡ଼ ଯଦି ଥରେ ହେଲା ଜୀବନରେ। ଏ ଗଜରଗଡ଼ଟା କେନ୍ତା ହେସି? ଇ ଗଜରଗଡ଼ଟା ମଶା ଚାବ୍ଲେ ହେସି। ମାଇ କ୍ୟୁଲେକ୍ସ ବୋଲି ଗୁଟେ ମଶା ଅଛେ, ସେ ଗୁଟେ ସଂକ୍ରମିତ ବ୍ୟକ୍ତିକେ ଚାବିକରି ଆସିକରି ଗୁଟେ ସୁସ୍ଥ ବ୍ୟକ୍ତିକେ ଚାବିଲେ 10ରୁ 15 ବର୍ଷ ଭିତରେ ଲକ୍ଷଣ ପ୍ରକାଶ ପାଏସି ଆଉ ଗଜରଗଡ଼ଟା ହେସି, ନାଇଁ ଛାଡ଼େ। ଆମେ ସମସ୍ତେ ଖାଏମା, ଆମର୍ ତ ବେମାର୍ ନାଇଁ ନ, କେନ୍ତା କରି ଆମେ ଖାଏମା? ଦେଖ, ମଶା କାନୁ ବେମାର୍ ଅଛେ, କାନୁ ବେମାର୍ ନାଇଁ ନ, ମଶା ନାଇଁ ଜାନେ। ମଶା ସଂକ୍ରମିତ ବ୍ୟକ୍ତିକେ ଚାବ୍ବା, ଆସିକି ତମକୁ ବି ଚାବ୍ବା। ସେ ରୋଗୀ ବି ଅଛେ, ମଶା ବି ଅଛେ, ଆଉ ରୋଗ ବି ଅଛେ ଆମର୍ ସମାଜରେ, ଅଛେ କି ନାଇଁ? ମଶା ତାକେ ଚାବିକରି ଆସିକି ଯଦି ଆମକେ ଚାବ୍ଲା, ଗୋଟେ ସଂକ୍ରମିତ ବ୍ୟକ୍ତିକେ ଚାବିକରି ଯଦି ଆସିକି ଆମକେ ଚାବ୍ଲା, ଆମକୁ ବି ବେମାର୍ ହେବା। ଔଷଧଟା କେଭୁ ଖାଏମୁ ଆଉ ସଭେ ଖାଏମୁ? ହଁ, ଔଷଧଟା ଆମେ ଅଗଷ୍ଟ 10ରୁ 19 ତାରିଖ ପର୍ଯ୍ୟନ୍ତ ଭିତରେ ସମସ୍ତେ ଖାଏମା, ହେଲା? ଅଗଷ୍ଟ 10ରୁ 19। ଆଉ ସେ ଯେନ୍ ଦିଦି ପଚରାଲେ, ସଭେ ଖାଏମୁ କାଏଁ? ଆମର୍ ଗର୍ଭବତୀ ଆଉ 2 ବର୍ଷରୁ କମ୍ ଶିଶୁ ଆଉ ଅତିଶୟ ରୁଗ୍ଣା ଥିବା ଲୋକକେ ଛାଡ଼ିକରି ବାକି ସମସ୍ତେ ଆମେ ଔଷଧ ଖାଇପାରମା। କେନ୍ତା କର୍ମୁ? ବଢ଼ିଆ ପ୍ରଶ୍ନ। ଇ ମେଡିସିନ ଖାଇଲେ ଟିକେ ସାମାନ୍ୟ ପାର୍ଶ୍ୱ ପ୍ରତିକ୍ରିୟା ରହେସି, ସେଟା ଡରବାର୍ କିଛି ନାଇଁନ। ଯଦି ଟିକେ ତମର୍ ଖାଦ୍ୟ ଖାଇକରି, ଯେନ୍ସି ପ୍ରକାର ଖାଦ୍ୟ, ଖାଲି ଭାତ ବୋଲି ନାଇଁ, ଯାହା ବି ହଉ, ଆମେ ଜଳଖିଆ ହଉ, ଭାତ ହଉ, କିଛି ଖାଇକରି ଔଷଧ ଖାଏମା, ପହଲା କଥା। 2 ନମ୍ବର କଥା, ଔଷଧ ଖାଇଲେ ଯେନ୍ ଆମକୁ ବାନ୍ତି ବାନ୍ତି ଲାଗ୍ବା କି ଯଦି ମୁଣ୍ଡ ବୁଲାଲା ବୋଇଲେ ଆମର୍ ଅଙ୍ଗନବାଡ଼ି ଦିଦି ପାଖେ ଆଉ ଆଶା ଦିଦି ପାଖେ ପ୍ରଚୁର ପରିମାଣରେ ORS ମଜୁଦ ଥିବା, ଆମେ ORS ଆଣିକି ପିଇମା, ଆର୍ ଟିକେ ରେଷ୍ଟ କଲେ ଆମର୍ ମୁଣ୍ଡ ବୁଲା ଛାଡ଼ିଯିବା। ମୁଇଁ ତ ବୁଢ଼ୀ ହେଲିନ, ଔଷଧ। ଆଉ ଠିକ୍, ମାଉସୀ ଠିକ୍ କଥା କହିଲେ, ସେ ତ ବୁଢ଼ୀ ହେଲେନ, କାଏଁ ଯେ ଔଷଧ ଖାଇବେ? କିନ୍ତୁ ତାଙ୍କୁ ବି ଔଷଧ ଖାଇବା ଜରୁରୀ ହେ। ସେ ତାଙ୍କର୍ ଲାଗି ନାଇଁ ଖାଇବା, ତାଙ୍କର୍ ଘରେ ତାଙ୍କର୍ ନାତି ନାତିନ୍ ଅଛନ୍ କି ନାଇଁ, ତାଙ୍କର୍ ପରବର୍ତ୍ତୀ ପିଢ଼ିକେ ସୁରକ୍ଷିତ କରବାର୍ ଲାଗି ତାଙ୍କୁ ବି ଔଷଧ ଖାଇବା ଦରକାର। ଫାଇଲେରିଆ ରୋଗର ଲକ୍ଷଣଟା କହିଦଉନ୍। ହଁ, ଇଟା ତ କହୁଛେ, ସଂକ୍ରମିତ ମଶା ଯଦି ଆମକୁ ଚାବଲା, 8ରୁ 10 ବର୍ଷ ଲାଗି ଯାଏସି ରୋଗର ଲକ୍ଷଣ ପ୍ରକାଶ ପାଇବାର୍ ଲାଗି। ଗଦର ଗୋଡ଼ ହେବା, ତାପରେ ପୁରୁଷମାନଙ୍କର ହାଇଡ୍ରୋସିଲ୍ ହେବା, ମହିଳାମାନଙ୍କର ସ୍ତନ ଫୁଲିବା, ମଝି ମଝିରେ ଜ୍ୱର ହେବା, ହାତ ଫୁଲିବା, ଇଟା ବି ସବୁ ମାନେ ଫାଇଲେରିଆର ଲକ୍ଷଣ। କ୍ୱେଶ୍ଚିନ୍, ସେ କହିଲେ ଯେ ଆମେ ଦିନ ବେଲେ ତ କାମ୍ ଯାଏସୁଁ, ରାତି ଖାଇଲେ କେନ୍ତା ହେବା? ରାତି ଖାଇଲେ ବି କିଛି ନାଇଁ ହୁଏ, କିନ୍ତୁ ଯଦି ଯାହାର ପାଖେ ଇଟା ଦେଖାଦେଲା, ଯଦି ଜଣେ ଖାଇଲା ପରେ ତାର ମୁଣ୍ଡ ବୁଲାଲା କି ଟିକେ ବାନ୍ତି ବାନ୍ତି ଲାଗଲା ବେଲେ ରାତି ଆମ୍ବୁଲାନ୍ସ ଆଣ, ହସ୍ପିଟାଲ ବି କେନୁ ସୁବିଧା ନାଇଁ ଥିବା, ନିଆ ଆନାକେ ଅସୁବିଧା ହେବା। ଦିନ ବେଲେ କାଣା ହେସି, ଆମର୍ ସବୁ ହସ୍ପିଟାଲର ଗୁଟେ ଟିମ୍ ଅଛେ, RRT team ବୋଲସନ୍। ସେ ଟିମ୍ ସବୁ ଜାଗାରେ ବୁଲି ବୁଲି ଦେଖୁଥିସି, କେନୁ ପାର୍ଶ୍ୱ ପ୍ରତିକ୍ରିୟା ହଉଛେ କି କାହାର କାଣା ହଉଛେ, ସେମାନେ ତାର ଔଷଧ ଦେଇପାରିବେ, ଚିକିତ୍ସା କରିପାରିବେ ପାର୍ଶ୍ୱ ପ୍ରତିକ୍ରିୟାର। ତେଣୁକରି ଆମେ ସମସ୍ତେ ଔଷଧଟା ଦିନ ବେଲେ ଖାଏମା, ଆଉ ଯେତ୍କି ଦିନ ଭିତରେ ଆମର ପ୍ରୋଗ୍ରାମ ଅଛେ, ପ୍ରୋଗ୍ରାମ ଭିତରେ ହିଁ ସମସ୍ତେ ଔଷଧ ଖାଏମା। ମୋବିଲାଇଜର ମ୍ୟାଡ଼ାମକେ ଆଉ କିଛି ମୁଇଁ କହୁଛେଁ ଯେ ଆମର ସରପଞ୍ଚ ମହୋଦୟ କିଛି କହିବେ। ସମସ୍ତଙ୍କୁ, ଏଠାନେ ଉପସ୍ଥିତ ଥିବା ସ୍ୱାସ୍ଥ୍ୟ ବିଭାଗର ମୋର କର୍ମୀମାନେ, ଆଉ ମୋର ଗ୍ରାମବାସୀ, ଆମର ଅଞ୍ଚଳରୁ ଆସିଥିବା ମୋର ଗ୍ରାମବାସୀମାନେ, ପହିଲା ତ ମୁଇଁ ଧନ୍ୟବାଦ ଦେମି ଆମର ସ୍ୱାସ୍ଥ୍ୟ ବିଭାଗର କର୍ମୀମାନଙ୍କୁ ଯେ ଏଡ଼େ ସୁନ୍ଦର ପ୍ରୋଗ୍ରାମଟେ ଆମର ଗାଁନୁ ଆସିକରି କଲେ, ଲୋକମାନଙ୍କୁ ଜନଜାଗରଣ କଲେ, ମାନେ ଲୋକମାନେ କେନ୍ତା କରି ରୋଗମୁକ୍ତ ହେବେ, ଫାଇଲେରିଆ କାଣା ଏ, ତାର୍ ଲକ୍ଷଣ କେନ୍ତା, ଆଉ ଔଷଧ ଖାଇଲେ କେନ୍ତା କାଣା ଲାଭ ମିଲବା ଆମକୁ, ଔଷଧ ନି ଖାଇଲେ କାଣା ଅସୁବିଧା ହେବା, ଇ ସବୁ ବିଷୟରେ ଆମର MDA ମୋବିଲାଇଜର ଆମକୁ କହିଲେ। ଆଶା ଦିଦି ବି ଆମର ସୁନ୍ଦର ଭାବେ, ଅଙ୍ଗନବାଡ଼ି ଦିଦି ଆଶା ଦିଦି ଆମର ସୁନ୍ଦର ଭାବେ ପ୍ରୋଗ୍ରାମଟା କରିଛନ୍। ଯେହେତୁ ଆମର ଲୋକମାନେ କେନ୍ତା କରି ଉପକୃତ ହେଇପାରବେ, ସେଥିର୍ଲାଗି ବୋଲି ଆମର ଏଇ କାର୍ଯ୍ୟକ୍ରମଟା କରିଛନ୍। ସେଥିର୍ଲାଗି ମୁଇଁ ଆମର ଗ୍ରାମବାସୀ ତରଫରୁ, ମୋର୍ ତରଫରୁ ତାଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଉ ଗୁଟେ କଥା କହେମି, ଆମର୍ ସମାଜରେ ଆମେ ଲୋକମାନେ ରହୁଛୁଁ, ତାପରେ ମଶା ବି ଅଛେ, ଆଉ ଫାଇଲେରିଆ ରୋଗୀ ବି ଅଛନ୍। ଯଦି ଆମେ ଔଷଧଟା ନାଇଁ ଖାଏମା, ଗୁଟେ ଟାଇମ୍ରେ ସମସ୍ତେ ଖାଏମା, ଯଦି ନାଇଁ ଖାଏମା, କାଏଲ୍କେ ଇ ଫାଇଲେରିଆ ରୋଗର ଶିକାର ଆମେ ବି ହେଇପାରମା। ବେଲେ ଆମେ କାଁ କରି ଫାଇଲେରିଆ ରୋଗକେ ଡାକମା? ତାପରେ ଆମେ ସମସ୍ତେ ଏକ ହେମା। ତାଙ୍କର୍ କର୍ତ୍ତବ୍ୟ ତ ସେମାନେ ସାରିଦେଲେ ଜନଜାଗରଣ କରି କରି, ଏଛିନି ଆମର୍ କର୍ତ୍ତବ୍ୟ ଆସ୍ଲା ଯେ ଆମେ ତାହାକୁ ସହଯୋଗ କର୍ମା। ତାଙ୍କର୍ କାର୍ଯ୍ୟକ୍ରମକେ କେନ୍ତା ଆମେ ସଫଲ୍ କର୍ମା, ସେଥିର୍ଲାଗି ଆମେ ସମସ୍ତେ ଏକ ହେମା ଆଉ ସମସ୍ତେ ଔଷଧ ଖାଏମା। ଆଉ ଏତ୍କି କହିକରି ମୋର୍ ବାଣୀର ବିରାମ ନଉଛେଁ। ଆଉ ଧନ୍ୟବାଦ, ଜୟ ହିନ୍ଦ। ଆମର୍ ସରପଞ୍ଚ ମହୋଦୟାକେ, ଆଉ ଇହାଦେ ଆମର୍ ୱାର୍ଡ ମେମ୍ବର ମ୍ୟାଡ଼ାମ୍ ଅଛନ୍, ସେ କିଛି କହେବେ। ସମସ୍ତେ ତ କହି ସାରିଲେନ, ଆଉ ସମସ୍ତେ ଏନେ ଉପସ୍ଥିତ ଅଛନ୍, ସମସ୍ତେ ଶୁନି ପାରଲ। ଖାଲି ଗୁଟେ ପରିବାର ରହିଗଲା ଆମର୍ ଗାଁ, ସେ ସୀତା ଭର୍ତ୍ତା, ସେମାନଙ୍କର ଘରକେ ଚାଲ ଟିକେ ବୁଝାମା। ମିଟିଂ ନିକେ ନାଇଁ ଗଲ? ନମସ୍କାର ଦିଦି। ହଁ, କେନ୍ ଆଡ଼େ ଆଇଲ? ତୁମର୍ ନିକେ ଆଇଛେଁ। ହଁ, କହ। ସେ ତ ମିଟିଂ କଲୁ ସେ ଉଷୋ ଖୁଆବାର୍ ଲାଗି ଯେ, ତମକୁ ତ ମିଟିଂ ଡାକଲୁ ଯେ ମିଟିଂ ନିକେ ବି ନାଇଁ ଗଲ। ବୋଇଲେ ମହା ଡର ଲାଗ୍ସି ଗୋ, ଗଲା ଥର ଖାଇଲି ଯେନ୍ତିକି, ଯେତ୍କି ବାନ୍ତି କରିଛେ ଯେ ମୁଇଁ ସେତ୍କି ଡରେ ନାଇଁ ଗଲି। ନମସ୍କାର, ନମସ୍କାର। ନମସ୍କାର ୱାର୍ଡ ମେମ୍ବର ଆଜ୍ଞା, ନମସ୍କାର। ମ୍ୟାଡ଼ାମ, ନମସ୍କାର। ଆଉ ତମକେ ସଭେ କେତେ ଖୋଜୁଛନ୍ ଯେ, କାଁ ହେଲା ଯେ ତମେ ମିଟିଂ କେ ନାଇଁ ଯିବ? ଯାଇଥିତି, ଉଷୋ ଖିଆର୍ ମିଟିଂ ବୋଇଲେ ଯେ ମୁଇଁ ଡରେ ନାଇଁ ଗଲି। କାଁ କରି କହ ତ, ଗଲା ବର୍ଷ ଖାଇଲୁ ବେଲେ ରାଏତ୍ ସାରା ଶୁଇ ନାଇଁ ଦେଲେ, ଆମର୍ ଘରର୍ କୁଟୁମ୍ ଜାକିର୍ ଗାଲି ଲାଗି ଲାଗି ଅଥା। ଆଉ ତାର୍ ବାପା ତ କେତେ ଗେଲି ଲାଗଲେ, କାଏଁ କାଏଁ ଉଷୋ ଦେଇ ଦଉଛନ୍ ଅଙ୍ଗନବାଡ଼ି ଆଶା ଯେ ତମେ ଖାଇବୁଛ, ଆଉ ଘରେ ଆମେ ଏନ୍ତା ହେଇଯାଉଛୁଁ ବୋଇଲେ ଆଉ ନାଇଁ। ମିଟିଂ କେ ନାଇଁ ଗଲ ବୋଇଲେ ବୁଝବ କେନ୍ତା କରି? ତମେ ଯାଇଥିତ ବୋଇଲେ କେନ ସେନେ କେତେ ପ୍ରକାରେ ବୁଝା ହେଲା, ସମସ୍ତେ ବୁଝି ଯେ ସଭେ ଗାଁ ଜାକିର୍ ଖାଇବେ, ଆମେ ନାଇଁ ଖାଇଲେ କାଁ ହେବା? ଗାଁ ଜାକିର୍ ଖାଇବେ, ଇଟା ଗାଁ ଜାକିର୍ ନି ଖାଇଲେ କହୁଛୁଁ, ଆଉ ତମେ ନାଇଁ ଖାଇଲେ କେନ୍ତା କରମୁ? ମୁଇଁ ଯାହା କଲେ ବି ମୁଇଁ ନାଇଁ ଖାଏ। ମତେ ଟଙ୍କା ଲାଖେ ଦେଇଦିଅ ବି ମୁଇଁ ଉଷୋ ନାଇଁ ଖାଏ। ମୁଇଁ ତ ନାଇଁ ବୋଇଲି, ତମେ ଯାଅ, ମୁଇଁ ନାହେଲେ ପଲଉଛେଁ ଦେଖ। It's the motherfucking D-O-double-G. Snoop Dogg. ଇ ଗୋଡ଼୍ ମାନେ ଯଦି ଏନ୍ତା ହେଇଯିବା, ବେଲେ ତ ପଛେ ଇଥିର୍ ଉଷୋ କଷା ନାଇଁ ନ ବୋଲୁଥିଲେ ଦିଦି। ଉଷୋ ଟିକେ ଖାଇଦେଲେ ହେଲେ କାଣା ହେବା? ମତେ ଲୋକ୍ ଛି ଛି ଥୁ ଥୁ କରବେ। ଏନ୍ତା ଗୋଡ଼୍ ହେଇଗଲେ ତ ମତେ କେହି ଛିଅଁତ୍ ନାଇଁ, କିଛି ନାଇଁ କରନ୍, ଘୃଣା କରବେ। ଉଷୋ ଟିକେ ଖାଇଦେଲେ ପଛେ ତାର୍ ବଦଲା ଲାଭ୍ ଅଛେ। ଖାଇଦେମୁ ବୁଆ କୁଟୁମ୍ ବସିଆଁ, ଅଙ୍ଗନବାଡ଼ି ଦିଦିକେ ଆଉ ଆଶାକେ ମୁଇଁ ମାଗମି, ଆଉ ଆଜକା ଯିମି ତାକର୍ ଘରକେ ଡାକି ଆନମି ଆର୍ ଖାଇଦେମୁ। କହ। ଏ ମମତା, ଉଷୋକେ ଖାଇଦେମା ଲୁ, ଆମେ ନାଇଁ ଖାଉଥିଲା, ଡରଉଥିଲା, ଡରି ଯାଉଥିଲା। ହେଲେ ଇ ଗୋଡ଼୍ ଅବସ୍ଥା ଦେଖ ତ, ଆମକୁ ଲୋକ୍ ଘୃଣା ନାଇଁ କରନ୍? ମୁଇଁ ତ ଲୋ ଖାଇ ସାରିତିନ, ତୋର୍ ଡରେ ତ ନି ଖାଉଥାଇ, ତୁଇ ତ ଡରାଲୁ ସବକୁ। ହଁ ଲୋ, ମୁଇଁ ଡରେଇ ଦେଲି ଯେ କାଁ ହେଲା ଲୋ, ଖାଏମା। ତୋର୍ କୁଟୁମ୍ କେ କହେବୁ, ମୋର୍ କୁଟୁମ୍ କେ କହେମି, ଆଜ୍ ଦିଦି ନିକେ ଯିମା, ଡାକମା ଆର୍ ସବ୍ ଖାଏମା।